ବଲଗା ଭାତରେ ଆପଣ କେବେ ରେସିପି ଟ୍ରାଏ କରିଛନ୍ କି? ଯଦି ନି କରି, ତାହେଲେ ଇ ଭିଡିଓ ଆପଣକେ ବହୁତ ବଢ଼ିଆ ଲାଗବା। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ବଲଗା ଭାତରେ ବନି ଯାଉଥିବା ଗୋଟେ ନୂଆ ରେସିପିଟେ। ତ ଯଦି ରାତିରେ ବଚିଛେ, ଆପଣଙ୍କର ଯଦି ଭାତ ବନେଇଥିବେ ସେଟା ଯଦି ବଚିଛେ, ୟା ତ ଆପଣ ଯଦି ସକାଲେ ବନେଇଥିବେ ଭାତ, ସେଟା ବଚି ଯାଇଛେ, ଆଉ ସେ ଭାତର ଆପଣ କାଣା କରବେ, ଆପଣ ଯଦି ଭାବି ନି ପାରବା, ତ ଇ ଭିଡିଓ ଆପଣକେ ବହୁତ କାମ ଆସବା। ଭିଡିଓକେ ଫୁଲ ୱାଚ୍ କରବେ, ଦେଖବେ ବହୁତ ସୁନ୍ଦର ରେସିପିଟେ ଆପଣ ପାଇପାରବେ। ମାତ୍ର 5 ମିନିଟରେ ଏତେ ସୁଆଦିଆ ଜଲଖିଆଟେ ଆପଣ ପାଇଯିବେ ନା, ଆପଣ କେବେ ବି କେନ୍ସି ବି ଜଲଖିଆରେ ଆପଣ ଏତେ ସୁଆଦିଆ ଟେଷ୍ଟ ଆପଣ ପାଇ ନି ପାରନ୍। ଯଦି ଭିଡିଓକେ ନି ଦେଖବେ ନା, ତ କେବେ ବି ଆପଣ ବିଶ୍ୱାସ କରି ନି ପାରନ୍ କି ବଲକା ଭାତରେ ଏତେ ସୁଆଦିଆ ନାସ୍ତାଟେ ବି ରେଡି ହେବା। ତ ଭିଡିଓକେ ଫୁଲ ୱାଚ୍ କରବେ, ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଆପଣ ଇନେ ଦେଖିପାରୁଥିବେ, ମୁଇଁ ସକାଲେ ଯେନ୍ ଭାତ ରାନ୍ଧିଥିଲି ନା, ସେଥିରେ 1 କପ୍ ଇନେ ଭାତଟା ରହିଯାଇଛେ, ମାନେ ବଚି ଯାଇଛେ। ସେଥିରେ ମୁଇଁ ଆଜି ଆପଣକେ ବତାବି, ଇ ଭାତରେ କେତେ ସୁଆଦିଆ ନାସ୍ତାଟେ ତିଆରି ହେବା। ଭିଡିଓକେ ଫୁଲ ୱାଚ୍ କରବେ। ଆଉ ଏବେ ଆମେ ଏଥିରେ କିଛି ସାମଗ୍ରୀ ଆଡ୍ କର୍ମା। ତ ଇନେ ମୁଇଁ ନଉଛେ ସୁଜି। ସୁଜି ଅଛେ ଇନେ ଅଧା ଗିନା, ମାନେ ଯଦି ଖାଇବାର ଚାମୁଚରେ ମାପବେ ନା, ତ 4 ଚାମୁଚ ହେବା। ତାର ସାଙ୍ଗେ ଇନେ ଆଡ୍ କରିଦେବି ବେସନ 1 କପ୍। ତାର ସାଙ୍ଗେ ଇନେ ପାନି ଦେଇକରି ଆମେ ତାକେ ଭଲ ଭାବେ ଗୋଟେ ବେଟରଟେ ରେଡି କର୍ମା। ତ ଫାର୍ଷ୍ଟ ଆପଣ 1 କପ୍ ହି ପାନି ଆପଣ ଆଡ୍ କରବେ, ୟା ତ ଆପଣ ଯେନ୍ସି ବି ଗିନାରେ ଭାତଟା ମାପିଥିବେ ନା, ସେଇ ଗିନାରେ ହିଁ 1 କପ୍ ଆପଣ ପାନି ଦେବେ, କାଏଁଯେ କି ଆମେ ସେଥିରେ ଆମେ ସୁଜି ବି ଦଉଛୁଁ ଆଉ ବେସନ ବି ଦଉଛୁଁ, ତ ଏଥିରେ ଟିକେ ଅଧିକା ପାନି ଦରକାର ହେବା। ତ ଆପଣ ଫାର୍ଷ୍ଟ 1 କପ୍ ଦେବେ, ତାର ବାଦ ଯଦି ଦରକାର ହେବା, ତ ଆପଣ ଆଉ ପାନି ଦେଇକରି ଏଥିରେ ଗୋଟେ ବଢ଼ିଆ ବେଟରଟେ ରେଡି କରି କରି ତିଆରି କରିଦେବେ। ତ ଇନେ ଟୋଟାଲ ମୁଇଁ ଦୁଇ ଗିନା ପାନି ଆଡ୍ କରିଛେଁ। ଆଉ ଇନେ ଦେଖିପାରୁଥିବେ, ମୁଇଁ ବେଟରକେ ରେଡି କରିଦେଇଛେଁ। ଏବେ ଆମେ ତାକେ କଭର କରିଦେମା, କାଏଁଯେ କି ଏଥିରେ ଆମେ ସୁଜି ଆଡ୍ କରିଛୁଁ, ତ ସୁଜିକେ ଟିକେ ଫୁଲବାର୍ ଲାଗି ଟାଇମ୍ ଲାଗବା। ତ ଇନେ ମୁଇଁ 5 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଇନେ ଆପଣ ଦେଖିପାରୁଥିବେ, ସୁଜି ବି ଭଲ ଭାବେ ଫୁଲି ଯାଇଛେ। ଆଉ ଯେନ୍ ଆମେ ଭାତ ଆଡ୍ କରିଥିଲା ନା, ସେ ଭାତ ବି ଭଲ ଭାବେ ଆମର୍ ସୁଜି ଆଉ ବେସନ ସାଙ୍ଗେ ମିଶି ଯାଇଛେ। ଏବେ ସେଥିରେ ଆମେ କିଛି ପରିବା ଆଡ୍ କର୍ମା। ତ ଇନେ ମୁଇଁ ନଉଛେଁ ବନ୍ଧାକୋବି। ବନ୍ଧାକୋବି ଇନେ ମୁଇଁ ଗୋଟେ ଗିନା ଆଡ୍ କରୁଛେଁ, ତାକେ ଛୋଟ ଛୋଟ କରି କରି କାଟି ଦେଇଛେଁ। ଏବେ ଇନେ ଫାଲେ ଟମାଟର, ମାନେ ବଡ଼ ସାଇଜର ଟମାଟର ଅଛେ, ସେ ତାର ମଞ୍ଜିକେ ବାହାର କରି କରି ମୁଇଁ ଏଥିରେ ଆଡ୍ କରିଦେବି। ଆଉ ଇନେ ମୁଇଁ ଫାଲେ ପିଆଜକେ ଛୋଟ ଛୋଟ କାଟି କରି ଆଡ୍ କରିଛେଁ, ତାର ସାଙ୍ଗେ ଇନେ ମୁଇଁ ଧନିଆ ପତର ଟିକେ ଆଡ୍ କରିଦେବି। ଆପଣ କେନ୍ସି ବି ପରିବା ଏଥିରେ ଆଡ୍ କରିପାରବେ। ତାର ସାଙ୍ଗେ ମୁଇଁ ଇନେ ଦୁଇଟା କଞ୍ଚା ଲଙ୍କାକେ ଛୋଟ ଛୋଟ କାଟି କରି ଆଡ୍ କରିଛେଁ, ଚିଲି ଫ୍ଲେକ୍ସ ଟିକେ ଇନେ ଆଡ୍ କରିଦେବି। ତାର ସାଙ୍ଗେ ଅଧା ଚାମଚର ମୁଇଁ ଇନେ ଜିରା ଆଡ୍ କରିଦେବି। ଜିରା ଦେବାର ଦ୍ୱାରା ଆମର୍ ନାସ୍ତାଟା ବହୁତ ଟେଷ୍ଟି ଲାଗବା। ତାର ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି ଆଉ ଭଲ ଭାବେ ଇନେ ମିକ୍ସ କରିଦେବି ଆମର୍ ବେଟର ସାଙ୍ଗେ। ତ ସାଙ୍ଗମାନେ, ଇ ବେଟରରେ ଆପଣ କେନ୍ସି ବି ପରିବା ଆଡ୍ କରିପାରବେ। ଆପଣ ଏଥିରେ କ୍ୟାପ୍ସିକମ୍ ବି ଆଡ୍ କରିପାରବେ, ଫୁଲଗୋବି ବି ଆଡ୍ କରିପାରବେ, ବହୁତ ଟେଷ୍ଟି ଲାଗବା। ତ ଇନେ ଦେଖିପାରୁଥିବେ, ମୁଇଁ ବେଟରକେ ଭଲ ଭାବେ ମିକ୍ସ କରିଦେଇଛେ ଆମର୍ ପରିବା ସାଙ୍ଗେ। ଏବେ ସେଥିରେ ପାଉଡର ମସଲା ଆଡ୍ କର୍ମା। ତ ଇନେ ହଳଦୀ ପାଉଡର ଅଧା ଚାମଚରୁ କମ୍ ନେଇଛେ। ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେବି ଅଧା ଚାମଚରୁ କମ୍, ଆଉ ଭଜା ଜିରା ପାଉଡର ଅଧା ଚାମଚରୁ କମ୍ ନଉଛେ, ବହୁତ ଟେଷ୍ଟି ଲାଗବା। ଆଉ ଇନେ କଲର ବି ବହୁତ ବଢ଼ିଆ ଆସବା, ଯଦି ଆପଣ ହଳଦୀ ପାଉଡର ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଯଦି ଦେଇକରି ଆପଣ ଗୋଲଉଛନ୍ ବେଟରଟାକେ। ତ ଇନେ ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ଇ ନାସ୍ତାକେ ମୁଇଁ ବିନା ସୋଡା, ବିନା ଇନୋରେ ବନଉଛେ ଆଉ ପୁରା ପରଫେକ୍ଟ ବନସି। ଆପଣ ଭିଡିଓକେ ଫୁଲ ୱାଚ୍ କରୁଥିବେ। ଆଉ ଇନେ ଦେଖିପାରୁଥିବେ, ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇଛେ, ଗାଢୁଆ ବାଲା କଢ଼େଇଟା ନେବେ ଆମର ନାସ୍ତା ଲାଗି। ତ ଇନେ ସୋରଷୋ ତେଲ ଆଡ୍ କରୁଛେ, ଅଧା ଚାମଚରୁ ବି କମ୍ ଅଛେ। ବ୍ରଶରେ ଗ୍ରୀସ୍ କରିଦେବି ଆଉ ଗ୍ୟାସର ଆଞ୍ଚଟାକେ ଆମେ ମିଡିୟମରେ ରଖିଦେମା। ଏବେ ଆମେ ବେଟରରୁ ଇନେ ଦୁଇ ଡୁଆ ଇନେ ଆଡ୍ କରିଦେମା। ଆପଣ ଇ ପିଠାର ସାଇଜଟାକେ ଛୋଟ ବଡ଼ ବି କରିପାରବେ। ମୁଇଁ ଇନେ ଦୁଇ ଡୁଆ ଆଡ୍ କରୁଛେ ଆଉ ତାକେ ରାଉଣ୍ଡ ସେପ୍ ଦେଇଦେବି। ଆଉ ଆପଣ ଇନେ ବେଟରର କନସିଷ୍ଟେନ୍ସି ବି ଆପଣ ଦେଖିପାରିଥିବେ, ମୁଇଁ ବେଶୀ ପତଲା ନି କରି କିନା ବେଶୀ ମୋଟା ବି ନି କରି, ସେଥିର୍ଲାଗି ଆମର ଯେନ୍ ବେଟର ଦେଲା ବାଦ ସେଟା ଆପନେ ଆପ୍ ହି ଫେଲି ଯିସି। ତ ଇନେ ମୁଇଁ କଭର କରିଦେଇଛେ, କଭର କରି କରି ମୁଇଁ ତାକେ 2 ମିନିଟ୍ ତାକେ ସିଝବାର୍ ଲାଗି ଦେବି। ଇନେ 2 ମିନିଟ୍ ହେଇଯାଇଛି ଆଉ ଆପଣ ଦେଖିପାରୁଥିବେ, ତଲ୍ ଫାଲଟା ଭଲ୍ ଭାବେ ସିଝି ଯାଇଛେ। ତ ଇ ନାସ୍ତାଟା ଟିକେ ସ୍ମୁଥ ଥିସି କହିକରି ଆପଣ ଭଲ୍ ଭାବେ ଦେଖିକରି ପଲଟାବେ। ତ ଇନେ ମୁଇଁ ପଲଟେଇ ଦଉଛେ ଆଉ ତଲ୍ ଫାଲଟାକେ ବି ଆମେ 2 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ଇନେ ଆମର୍ ତଲ୍ ଫାଲଟା ବି କ୍ରିସ୍ପି ବନବା କହିକରି ଇନେ ଅଧା ଚାମଚରୁ ଟିକେ କମ୍ ମୁଇଁ ସୋରଷୋ ତେଲ୍ ଦେଇ ଦଉଛେ। ଏବେ ଆମେ ତାକେ କଭର କରିଦେମା 2 ମିନିଟ୍ ଲାଗି। 1.5ରୁ 2 ମିନିଟ୍ ହେଲା ପରେ ମୁଇଁ ଆପଣକେ ଦେଖଉଛେ। ଇନେ ଦେଖିପାରୁଥିବେ, ତଲ୍ ଫାଲ୍ ବି ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଦୁହି ପାଲଟାକେ ଆପଣ ଭଲ୍ ଭାବେ ସିଝାବେ ହେଲେ ଆମର ଯେନ୍ ନାସ୍ତା ବନବା ନା, ଉପରଟା କ୍ରିସ୍ପି ବନବା ଆଉ ଭିତରଟା ଟିକେ ସ୍ମୁଥ ବନବା, ବହୁତ ବଢ଼ିଆ ଲାଗବା। ତ ଇନେ ଦେଖିପାରୁଥିବେ, ତାର କଲର କେତେ ସୁନ୍ଦର ଆସିଛେ, ବହୁତ ବଢ଼ିଆ କଲର ଆଏସି। ଆପଣ ଇନେ ଦେଖିପାରୁଥିବେ, ଆମର ନାସ୍ତା ଗୁଟେ ତିଆରି ହେଇଯାଇଛେ। ଏବେ ମୁଇଁ ତାକେ କାଢ଼ିଦେବି ଗୋଟେ ପ୍ଲେଟରେ। ଆଉ ସେମ୍ ପ୍ରୋସେସରେ ମୁଇଁ ଆପଣକେ ଆଉ ଗୋଟେ ପିଠା ବନେଇକରି ଦେଖଉଛେଁ। ତ ଇନେ ମୁଇଁ ଅଧା ଚାମଚରୁ ବି ଟିକେ କମ୍ ତେଲ୍ ନେଇଛେଁ, ସୋରଷୋ ତେଲ୍ ନେବେ, ବହୁତ ବଢ଼ିଆ ଲାଗବା ଆମର ନାସ୍ତାଟା। ତାକେ ଗ୍ରୀସ୍ କଲା ବାଦ ମୁଇଁ ଦୁଇ ଡୁଆ ଇନେ ବେଟରଟାକେ ଆଡ୍ କରିଦେବି। ବେଟରକେ ଦେଲା ବାଦ ଚାରିଆଡ଼େ ଟିକେ ମୁଇଁ ଫେଲେଇ ଦେବି, ରାଉଣ୍ଡ ସେପ୍ ଦେଇଦେବି। ଆଉ ତାକେ ଇନେ ଆମେ କଭର କରିଦେମା। କଭର କରି କରି ଆମେ ତାକେ 2 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ତ ଲୋ ଟୁ ମିଡିୟମ ଆଞ୍ଚରେ ଆପଣ ସିଝାବେ, ନହେଲେ ତଲ୍ ଫାଲଟା ବେଶୀ କଲର ହେଇଯିବା, ମାନେ ପୁଡ଼ଲା ଟାଇପର ହେଇଯିବା। ତ ଆପଣ ଲୋ ଟୁ ମିଡିୟମ ଆଞ୍ଚରେ ହିଁ ଆପଣ ବନାବେ। ତ ଏନେ 2 ମିନିଟ୍ ବାଦ ଆପଣ ଦେଖିପାରୁଥିବେ, ମୁଇଁ ଉପର ଆଡ଼େ ଟିକେ ସୋରଷୋ ତେଲ ଦେଇକରି ଭଲ ଭାବେ ଟିକେ ଘଷି ଦେଇଛେଁ। ଏବେ ମୁଇଁ ତାକେ ପଲଟେଇ ଦେବି। ତ ଏନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ। ଆଉ ଆମର ସବୁ ପିଠା ବି ପୁରାପୁରି ପରଫେକ୍ଟ ବନିଥିଲା, ବହୁତ ବଢ଼ିଆ ବନସି ବଲକା ଭାତରେ ଆମର ଇ ନାସ୍ତାଟା, ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ତାକେ ମୁଇଁ କଭର କରିଦେଇଥିଲି। ଆଉ ଏନେ ଆପଣ ଦେଖିପାରୁଥିବେ, ଆମର ତଲ୍ ଫାଲର କଲର ବି ବହୁତ ବଢ଼ିଆ ଆସିଛେ। ତ ଏନେ ମୁଇଁ ଟିକେ ତେଲ ଦେଇ ଦଉଛେ। ଆପଣ ତେଲକେ ଯେତେବେଲେ ବି ଦେବେ ନା, ବ୍ରଶରେ ଦେବେ, ତ ଆମକେ କମ୍ ତେଲର ଦରକାର ପଡ଼ବା ଇ ନାସ୍ତାରେ। ତ ଏନେ ଦେଖିପାରୁଥିବେ, ମୁଇଁ ତେଲକେ ଘଷି ଦେଇଛେ। ଏବେ ମୁଇଁ ତାକେ ପଲଟେଇ ଦେବି ଆଉ ଟିକେ ଭଲ ଭାବେ ତାକେ ସେକି ଦେବି। ତ ଏନେ ମୁଇଁ ପଲଟେଇ ଦେଇଛେ ଆଉ ଚାରିଆଡ଼େ ମୁଇଁ ଭଲ ଭାବେ ଟିକେ ପ୍ରେସ୍ କରିଦେବି, ତାକି ତଲ୍ ଫାଲଟା ବି ବଢ଼ିଆ ଭାବେ କ୍ରିସ୍ପି ବନିଯିବା। ତ ଏନେ ଦେଖିପାରୁଥିବେ, କଲର କେତେ ସୁନ୍ଦର ଆସିଛେ। ତ ଏନେ ଆପଣ ଦେଖିପାରିଥିବେ, କେତେ କମ୍ ଟାଇମରେ ଆମର ନାସ୍ତାଟା ବନିକରି ରେଡି ହେଇଯାଉଛେ। ତ ସେମ୍ ପ୍ରୋସେସରେ ମୁଇଁ ବାକିଟା ବି ବନେଇକରି ରେଡି କରିଦେବି। ତ ଏନେ ଦେଖିପାରୁଥିବେ, ମୁଇଁ ବାକିଟା ବି ବନେଇକରି ରେଡି କରିଦେଇଛେ। ଆଉ ଏନେ ଆମର ନାସ୍ତା ବି ସବୁଟା ରେଡି ହେଇଯାଇଛେ। କେତେ ସୁନ୍ଦର ହେଇଛେ ଆପଣ ଦେଖିପାରୁଥିବେ। ବହୁତ ବଢ଼ିଆ କଲର ଆଏସି, ଟେଷ୍ଟି ବି ବହୁତ ବଢ଼ିଆ ଲାଗ୍ସି, ବହୁତ କମ୍ ଟାଇମ ବି ଲାଗ୍ସି। ତ ବଲକା ଭାତରେ ଏତେ ସୁଆଦିଆ ଯଦି ନାସ୍ତାଟା ବନି ଯାଉଥିବା, ତ ଆପଣ କାଏଁଜେ ଟ୍ରାଏ ନି କରବେ? ଜରୁର ଆପଣ ଇ ନାସ୍ତାକେ ଟ୍ରାଏ କରବେ। ମୁଇଁ ଖାସ୍ ଆପଣଙ୍କର ଲାଗି ନେଇକରି ଆସିଛେ। ଆମର ସମସ୍ତଙ୍କର ଘରେ ଭାତ ତ କିଛି ନା କିଛି ବଲୁଥିବା, ତ ଥରେ ଆପଣ ଜରୁର ଟ୍ରାଏ କରବେ। ଆଉ ଥରେ ବନେଇକରି ମତେ କମେଣ୍ଟରେ ଜରୁର ସେୟାର କରବେ କି ବଲକା ଭାତର ଇ ରେସିପି କେନ୍ତା ହେଇଥିଲା, ତ ମତେ ବହୁତ ଖୁସି ଲାଗବା। ଆଉ ଏନେ ଦେଖିପାରୁଥିବେ, ଆମର ନାସ୍ତାକେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦେଇଛି। ଆପଣ ଇତାକେ ଚଟନି ସାଙ୍ଗେ ବି ଖାଇପାରବେ, ୟା ତ ଆପଣ ଦହି ସାଙ୍ଗେ ବି ଖାଇବେ ନା, ବହୁତ ବଢ଼ିଆ ଲାଗ୍ସି। ଇ ନାସ୍ତାକେ ବନାବା ଲାଗି ବହୁତ କମ୍ ଟାଇମ ଲାଗ୍ସି। ଆଉ ଏଥିରେ ଯେହେତୁ ଭେଜିଟେବୁଲ ପଡୁଛେ, ତ ଇଟା ପୁରାପୁରି ହେଲ୍ଦି ବି ଏ। ଯଦି ଆପଣ ତେଲ ଜାଗାରେ ଆପଣ ଘି ବି ନେଇ ପାରବେ ନା, ତ ବହୁତ ବଢ଼ିଆ ଲାଗବା। ତ ଇ ହେଲ୍ଦି ନାସ୍ତାକେ ଆପଣ ଥରେ ଜରୁର ଟ୍ରାଏ କରବେ। ତ ଆଜିର ରେସିପି ସରିଯାଇଛି। ଆଶା କରୁଛେଁ ଆଜିର ରେସିପି ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.